ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମୋର୍ ସାଙ୍ଗେ ଯେତ୍କି ବି ନୂଆ ପୁରୁଣା ଯୁଡ଼ିଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ନୂଆ ଭିଡ଼ିଓକେ ସ୍ୱାଗତ। ଆଉ ସକାଲୁ ସକାଲୁ ଇଟା ନାସ୍ତା ଲାଗି ରେଡ଼ି ହେଇଗଲାନ, ପକଡ଼ି ବନାଇବା। ଇଟା ଗୁଲା ହଉଛେ ବେସନ। ଆଉ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଭିଡ଼ିଓ କଣ୍ଟିନ୍ୟୁ କଲେ ଭଲ୍ ଲାଗ୍ବା ଆପଣମାନଙ୍କୁ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଆଉ ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦେବେ। ତଣ୍ଟିଟା ବସି ଯାଉଛେ ଆଜି। ଆଡ଼େ ବେସନକେ ଗୁଲି ଗୁଲା ଦେଲି, ଆଉ ତାପରେ କରେଇ ବସାମି ସିଆଡ଼େ, ଆଉ ଚା ବସେଇ ଦେଇଛେଁ, ଆଉ କରେଇ କୁରା ବସାମି, ତାପରେ ଛାନମି। ସକାଲ ପହଲେ ନାସ୍ତା ନି ବନାଲେ ନାଇଁ ହୁଏ, ଆଉ ସମ୍ବଲପୁରରେ ଥିଲାବେଲେ ନାଇଁ ବନାଲେ ବି ଚଲି ଯାଉଥିଲୁ ଘିନି ଘୁନା କରି। ଇନେ କିନି ଗାଁ ଗହଲିରେ ଯାହା ହେଲେ ବି ଶାଶ୍ ଘର୍ ବଲସନ୍ ସଦେ, ଆଉ ଶାଶ୍ ଘରଟା ଯମଦୁଆର ବେଗିରଟା ନ, ଆଉ ନାଇଁ କଲେ ନାଇଁ ଚଲେ, ବାଧ୍ୟ କରବାର୍‌କେ। ଆଉ ସେନ ଥିଲୁ ଯେ ନାଇଁ କରିକିରି ଶୁଇଦେଲେ ବି ଚଲି ଯାଉଥିଲୁ, ବାକି ଶାଶ୍ ଘରଟା ନାଇଁ କଲେ ନାଇଁ ଚଲେ। ଖୁରିଗିନା ନାଇଁ ପକେଇ ପାର କି ରନ୍ଧାବଢ଼ା ବି ପକେଇଥିବ ବେଲେ କଥାଟେ ଶୁନବ, ଆଉ ବାଧ୍ୟ କରବାର୍‌କେ ହଉଛେ। ଗୋଡ଼ ହାତ୍ ଚଲୁ ନାଇଁ ଚଲୁ, ନାଇଁ କଲେ କିନି ନାଇଁ ଚଲି ହେବାର୍। ଆଉ ସକାଲେ ପହଲେ ଗାଧି ଯାଅ, ଆସିକିରି କବାର୍ କାମ୍ କର। ମତେ ପୁରା ହାଲିଆ ଲାଗିଗଲାନ କବାର୍ କରି କରି। ଆଉ ସମ୍ବଲପୁରେ ଶୁଇ ଶୁଇ ବସି ବସି ଖାଉଥିଲି, ସତ୍ କଥା। ଆଉ କେତେବେଲେ କବାର୍ କାମ୍ ବେଶୀ ନାଇଁ ହଉଥି ସେନୁ, କାଁ କରିକି ସେନଟା ସେନ ଗାଧବ, ସେଇନ ମାଜବ, ସେଇନ ସବୁ। ଇଟା ଯେ ତଲ୍ ଉପର୍ ଆନା ଜାନା ଚାଲିଛେନ, ବାର ଅନା ବାଗିରଟାନ। ଯେତେବେଲେ ଦେଖଲେ କବାର୍ କାମ୍ ଦୌଡ଼ା ଧୁପା ଚାଲିଛେ। ଘାଏ ବଲବାରଟା, ରେଷ୍ଟ ବଲବାରଟା ନାଇଁନ। ରାତିର୍ 4 ବଜେନୁ ଉଠବ ଯେ ପୁରା ଦିନ୍ ଯାକର୍ 1:30, 2 ମାନେ ଖାଇବ ପିଇବ, ତାରପରେ 2:30, 3 ବାଜିଲେ ଯେ ଟିକେ କବାର୍ ସରୁଛେ। ଫେର୍ 3 ବଜେନୁ ଫେର୍ ସରଲେ ଫେର୍ ଇଆଡ଼େ ବଡ଼େ ପୁରୁ ଖାନା ପିନା କରସନ୍, ଆଉ ଫେର୍ ବଡ଼େ ପୁରୁ କରବାର୍‌କେ ହଉଛେ। ଆଉ ସେନ ଯେ ଟାଉନେ 10-11 ବାଜିଲେ ଯେ ଆମେ ଖାଉଥିଲୁ ରାତି, ଇନ ଯେ 7 ବଜେନୁ ଖାଇବେ, ସେଥିର୍ ଲାଗି ବୋଲି ଫେର୍ 4-5 ବଜେନୁ ଆସି ରୁଟି ବନାବାର୍‌କେ ହଉଛେ। ଆଉ ଏଇଟା ଚାହାଟା ଉତରେଇ ଦେଇକରି ତେଲ୍ ଦେଲିନ, ଏଟା ପକଡ଼ି ଛାନମି। ଆଉ ପକଡ଼ି ଛାନିକରି ନାସ୍ତା, ମାନେ ମୁଢ଼ି ପକଡ଼ି ନାସ୍ତା ହେବା। ସବୁଦିନ କେତେ ଚକେଲ୍ ଚୁକଲା ଇଟା ସେଟା କର୍ମା ବୋଇଲି। ଆଉ ପକଡ଼ି ଯୁଡ଼େ ଛାନି ଦେସି ଯେ ମୁଢ଼ି ମୁଢ଼ା ଖାଇଲେ ହେଲେ ଭଲ୍ ଲାଗ୍ବା ବୋଲି ଭାବଲି। ଆଉ ଆଜ୍ଞା ନୁ କିନି ଝଗଡ଼ା ବି ଟିକେ ହେଇଗଲି, ଆଉ କେଚ୍ କେଚ୍ ହେଇଗଲି ରାତି। ତାର୍ ମାନେ ଇଟା ସକାଲୁ ଠିକ୍ ଥିଲୁ, ରାତି ଟିକେ ଝଗଡ଼ା ହେଇଗଲୁ। ହେନ୍ତା ହେସି ଘାଏ ଘାଏ ମତେ ବିରକ୍ତ ଲାଗଲା କିନି, କାହାନ ଲାଗମି, କାହାନ ଲାଗମି ବଲସି, ଆର୍ ଆଜ୍ଞା ନୁ ହିଁ ମୋର୍ ସବୁ ରାଗ୍‌ଟା ଝାଡ଼ି ଦେସି ମୁଇଁ। ଆଉ ତାର୍ ମାନେ କେଚଡ଼ି ହେସି ତାକର୍ ନୁ, ଆଉ କାଁ କର୍ମି, ବିତବିତା ଲାଗଲେ। ଆଉ ସତ୍ କଥା, ରେଷ୍ଟ ନାଇଁ ମିଲଲେ ଜହ କିନି ପୁରା ମତେ ବିରକ୍ତ ଲାଗିଯାଏସି। ଆଉ ଆଏଜ୍ ମୁଇଁ ହେଥିର୍ ଲାଗି ଭିଡ଼ିଓ ବି ନାଇଁ ଦେଇ, ଇହାଦେ ରାତିରେ 8 ବଜେ ତକ୍ ଇଟା ଅପଲୋଡ଼ କରିଦେମି ବୋଲି ଭାବୁଛେଁ, ଆଜିକା ଏଡ଼ିଟିଂ କରିକରି ଆଜିନୁ ସବୁ। ଆଉ ଇଟା ଆଜ୍ଞା ଖାଏବେ ଇହାଦେ, ପକଡ଼ି ମା ବାପାକେ ଦେଇ ଆଇଲି, ଆଉ ତାପରେ ଏଟା ଖାଉଛନ୍। ଆଉ ଛତି ଡେଲି ଆନୁଛନ୍, ଡେଲି ଆନୁଛନ୍, ବାଛି ବାଛିକରି ଆଉ ପାଏନ୍ ଥି ଧୁଇ ଧୁଇକରି ମତେ ପୁରା ବିରକ୍ତ ଲାଗିଗଲାନ। ଛତି ଲାଗି ବି ଆଜି ଝଗଡ଼ା ହେଇଛୁଁ ଇଟା। ଆଉ କହି ପକାଲି ନି ଆନବନ ଆଉ ବୋଲିକରି। ସମ୍ବଲପୁରେ ଥିଲୁ ଯେ ଦିନେ ବି ନାଇଁ ପାଉତେ, ଇନ ଖାଇ ଖାଇ ବାକି ଚିଟେଇ ଗଲୁ, କେତେ ଖାଏମୁ। ଆଉ ଡେଲି ହେଲେ କେତେ ସେଇ ଗୁଟେ ଜିନିଷ୍‌କେ ଖାଏବାର୍ ଲାଗି ନାଇଁ ଭଲ୍ ଲାଗେ। ଛତି ହଉ କି ଶିକାର୍ ହଉ କି ମାଂସ ହଉ କି ଯାହା ବି ହଉ, ସବୁଦିନ ଗୁଟେ ଜିନିଷ୍‌କେ ଖାଏଲେ ଭଲ୍ ନାଇଁ ଲାଗେ, ଇଟା ତ ଆପଣମାନେ ଜାନିଥିବେ। ଆଉ ଦେଖୁନ୍, ମୋର୍ ଇଟା ମାନେ ସରି ଆଇଲାନ, ଛାନୁଥିଲି ଯେ କମିଗଲାନ ତେଲ୍ ଦେଖୁନ୍, ଆଉ ଟିକେ ବାକି ଅଛେ, ଛାନି ଛୁନା ଦେମି। ଆଉ ତଲାତୁଲିଟା ମୋର୍ ଲାଗି ପିଠା ପୁଠି ବନେଇକରି ବି ଖାଇଦେସି। ଆଉ ଇଟା ଦେଖୁନ୍, ଛାନି ସାଇଲିନ, ଆଉ ସବକୁ ଦେଇ ଥୁଇକରି ଇଟା ଖୁରୀରେ ଖୁରେ ଅଛେ। ଆଉ ବାପା ଆଇଲେ ଖାଏବେ, ଆର୍ ଆମର୍ ଝରଣାକେ ଟିକେ ଦେମି, ଆଉ ବାପାକେ ଟିକେ ନ ଦେମି। ଆଉ ବାବୁ କାଁ ବୋଲଛେ ଯେ ଶୁନୁନ୍। କହ ରେ ବାବୁ ଟିକେ। ହେଁ? ତୁମର ଦାଦା ହେଲେ ଏନ୍ତା ପଚରେଇ ଦେଲେ କେନ୍ତା ଷ୍ଟାଇଲ୍ କରିକି କହିଦେବା। କହ ଟିକେ। ଯେ କାଲ୍ କାଁ ଛୁଟି ହେ? ହେଁ? ଆଜି ଗୁରୁ ଦିବସ ବୋଲେ କାଲ୍? ଗୁରୁମା ଦିବସ। ଦିଦି ବଲସ? ହେଁ? ହଉ ଯେ, ସେ ଛୁଆମାନେ କେନ୍ତା କରିଥିଲେ ରେ ବାବୁ? ସେ ଗୁରୁମା ପଲେଇ ଗଲେ ଯେ। ତ ମୋର୍ ଯେନ୍ ଦିଦି ପଲେଇ ଗଲେ ଯେ? କାନ୍ଦୁଥିଲେ ଆଉ କାଣା? କେନ୍ତା କରି କାନ୍ଦଲେ? ହେନ୍ତା କାନ୍ଦୁଥିଲେ? ତୁଇ ନି କାନ୍ଦି? ଶିବମ୍ ବି କାନ୍ଦିଥିବେ ଯେ। ମୁଇଁ କାନ୍ଦି। ତୁଇ କାନ୍ଦଲୁ? ହଁ, କାନ୍ଦିଥିବୁ। ନି କାନ୍ଦି। କାନ୍ଦିଥିବୁ, ହେଁ, ଜନା ଯାଉଛି। ପିଲାମାନେ କିଏ କାନ୍ଦିନି? ଆଜ୍ଞା ଗଲେ ବୋଲେ କାନ୍ଦଲେ ପିଲାମାନେ। କେନ୍ ଆଜ୍ଞା ଗଲେ? ବଡ଼ ବଡ଼ ପିଲାମାନେ କାନ୍ଦଲେ। ବଡ଼ ବଡ଼ ପିଲାମାନେ ବି କାନ୍ଦସନ୍? ହଁ। ହେ ବୁଆ ଗୋ। ମେମ୍ ମାନେ କାଣା ଅଣ୍ଡା ଦଉଛନ୍ ବୋଲିକରି କାଁ ରେ? ମ୍ୟାମ୍ ଗଲା ବେଲେ କେନ୍ତି, ଆଜ୍ଞା ଗଲା ବେଲେ ସବେ ତାଙ୍କୁ କୋରିଆ କୋରି ଦେଲେ, ଆଉ ସେ ଅତୁର ଘରକେ ଛାଡ଼ି ଦେଇଥିଲେ। ଏ ବୁଆ, ଆଜ୍ କାଁ ଦିବସ ଟିକେ କହିଦେ। ହାଁ? ଆଜ୍ କାଁ ଦିବସ ଟିକେ କହିଦେ ରେ। ଆଜିକା ଆଜ୍ଞା ଦିବସ। ଆଜିକା ଆଜ୍ଞା ଦିବସ। ଆଜ୍ଞା ଦିବସ ନାଇଁ ବଲନ୍ ବୋ। ବସନ୍ତ ଆମର ଆଜ୍ଞା ଦିବସ। ଆଜ୍ଞା ଅଛନ୍ ନା, ବୋଇଲେ ଆଜ୍ଞା ହିଁ ଦିବସ, ଠିକ୍ କହୁଛେ ଆରେ। ସ୍କୁଲ ଆଜ୍ଞା ବୋଲି କାଇଁ ଶିଖେଇଛନ୍? ଗୁରୁ ବୋଲବାର କଥା। କାଏଲ୍‌କେ କାଏଁ ଦିବସ ହେ? କାଏଲ୍‌କେ ଦିଦି ଦିବସ। ଦିଦି ଦିବସ। ଆଜ୍ଞା ଆଉ ଦିଦି ବୋଲୁଛନ୍ ସେମାନେ ନା, ଯେନ୍ ସେଟା କହେବେ ନା, ଠିକ୍। ଆମର ଆଉ ଠିକ୍ ରାଇଟ୍ କଥା କହୁଛି ନା। ଗୁରୁ। ତାପରେ ହେବା ଶିଶୁ ଦିବସ। ହେଁ? ତାପରେ ହେଲା ପିଲା ଦିବସ। ପିଲା। ଏ ଦିବସ ଶୁଣୁଛୁ? ବଡ଼େ କମେଡିଆ ଆଏ ରେ ଏଇଟା। ଗୁରୁ ଦିବସ ଏଟା ବାବୁ, ଇ ଶିଶୁ ଦିବସ ଏଟା ଜନମ ହେଇଛି। ବାବୁ, ହଁ। ହଁ, 14 ତାରିଖ। ହଁ। ପିଲା ଦିବସ ବଲସି ରେ। ମତେ ଫାଇଲ ଫାଲ କରି। ସବୁଦିନ ଗାଏ ଗାଏ ଭିଡିଓ ଥି ବାହାରବୁ ତ? ଆର୍ ତୋର୍ ମାଇକେ କାକେ? ମୋର୍ ମାଇ କହୁଥିଲେ ଆଜି କାଲି ତାଙ୍କେ ଭିଡିଓ ବନାଲେ ମୋର୍ ମାକେ ଦେଖାବ। କହୁଥିଲେ, କାଁ ବୋଲୁଥିଲେ? ହେଁ? କାଁ ବୋଲୁଥିଲେ? ଭିଡିଓ କଲା ବେଲେ ହେଁ? ତୋର୍ ମାମା ଏଟା କାନ୍ କି ତୁମର୍ ମାକେ କାଁ ଦେଖାବେ ବୁଝି। ତୋର୍ ମା ତ ନାଇଁ କହେସି କେଁ ଯେ? ହଁ, ବୋଲସି। ଏ, ମୁଖେ ଛାପି ଦେସନ୍। ହଁ, ନାଇଁ କହେସି କେଁ ଯେ? ନାହେଲେ ତ ମୁଇଁ ଡେଲି ଦେଖାତି ତୋର୍ ମାକେ ଭିଡିଓ ଥି। ତୁଇ ଡେଲି ଗାଏ ଗାଏ ବାହାରବୁ ତ? ଦେଖବେ ତୋର୍ ମାଇ, ହଁ? ନାଇଁ, ତମେ ମୋବାଇଲ ଧରିଛ ତ ଆନବ। ଆମର୍ ବାବୁ ବାହାରିଛନ୍ ରେ ବୋଲବେ। ଏନ୍ତା। ନହେଲେ ଦୋସରା ମାସ୍ ହେଲେ। ହାଏ ଫ୍ରେଣ୍ଡସ୍, ଆଉ ଇହାଦେ ମୁଇଁ ଭିଡିଓ ଟିକେ ଷ୍ଟାର୍ଟ କରିଥିଲି ବନାବାର୍ ଲାଗି, ଆଉ ଝଗଡ଼ା ବି ହେଇଗଲୁ ଟିକେ ଇହାଦେ। ଆଉ ନାଇଁ ହେଲା କାମ୍ ମାନେ ଖାଲି କରସନ୍ ଇମାନେ, ଝଗଡ଼ା ନାଇଁ ଲାଗବାର୍ ଥିଲେ ବି ଲାଗବାର୍ କେ ବାଧ୍ୟ ପୁରା ହେଇଯିବା। ଆଉ ସବୁବେଲେ ଖାଲି ଏନ୍ତା କାମ୍ ମାନେ କରସନ୍ ଯେ ଖାଇ ବଇଥିବେ ଆଉ ନାଇଁ ହେଲା କବାର୍ ମାନେ ତାକର୍ ବୁତା ଚାଲିଛେ। ଆଉ ପଙ୍ଖା ଚଲେଇଛେଁ ଇନ, ପବନ ଟିକେ ମାନେ ଗରମ ଲାଗୁଛେ ବୋଇଲେ ପଙ୍ଖା ଚଲେଇଛେଁ, ଷ୍ଟାଣ୍ଡ ଫ୍ୟାନ୍ ଗର୍ଜୁଥିବା, ଆଉ ମୋର୍ ଆବାଜ କମ୍ ଶୁଭୁଥିବା, ପଙ୍ଖା ପବନର ଆବାଜ ଗଁ ଗଁ ଜଁ ଶୁଭୁଥିବା। ଏଟା ଖାଉଛନ୍ ତିନିଟା ଚାରିଟା ଛତି ତୁନ୍ ଆର୍ ଭଜା କରି ପଖାଲ୍ ଭାତ୍ କରି ଖାଉଛନ୍ ଆର୍ ଦାଏଲ୍ ବି। ଆର୍ ଆମର୍ ଇନ ଲାଇନ୍ ପଲେଇ ଯାଏସି, ଯେନ୍ତା ଲାଇଟ୍ ଜାଲିକିରି ଖାଏସୁଁ। ଲାଇଟ୍ ଜାଲିଥିଲେ କିନି ଲାଇନ୍ ପଲେଇ ଗଲେ ବି ମାନେ ଜଲୁଥିବା ବୋଲିକିରି ଏଟା ଖାଏସୁଁ। ଆଉ କାମ୍ ବୁତା କରି କରି ତ ନାଇଁ କହେନ, ସକାଲୁ 4 ବଜେନୁ ଉଠଲେ ବି ପୁରା ସନ୍ଧ୍ୟାର୍ 4 କାଣା 6-7 ବଜଲେ ବି କାମ୍ ସରବାନି। ରାତି ଖାଇ ନାଇଁ ସାରବାର୍ ତକ୍ ଇନ ରେଷ୍ଟ ହିଁ ନାଇଁ ମିଲେ। ଖାଇ ଖୁଆ ରାତି ସାରଲେ ଯାଇକରି କିନି ତାରପରେ ଯାଇ ଟିକେ ରେଷ୍ଟ ମିଲସି, ଶୁଇ ପାରବ କି ନା ହେଲେ ଶୁଇ ବି ନାଇଁ ପାର। ଆଉ ଆପଣମାନଙ୍କୁ ଯଦି ଆଜିର୍ ଭିଡିଓଟା ଭଲ୍ ଲାଗିଥିବା, ଲାଇକ୍ ଆଉ ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଆପଣମାନେ ଭୁଲି ଯାଉଛନ୍, ଲାଇକ୍ଟେ ସିଓର କରୁନ୍। ଆଉ ଠିକ୍ ଅଛେ, ଫିର୍ ଗୁଟେ ଭିଡିଓରେ ଦେଖା ହେମା, ହେତ୍କି ବେଲ୍ ମୁଇଁ ରହିଲି ଫ୍ରେଣ୍ଡସ୍ ମାନେ, ବାଏ।